ଘାଟି କରି ମାରି ଦେଲା ରେ ସେ ରୂପର ରାଧିକା ଗୁରି। ଆଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେ। ହାୟ ତୋର ବଦନ ଲୁଗା ଗଛେ। କଲା କାହ୍ନୁ, କଲା କାହ୍ନୁ। ହେ କଲା କାହ୍ନୁ, କଲା ବରନ। ହେ କଲା କାହ୍ନୁ, କଲା କାହ୍ନୁ। ଇ ଗୋପପୁରରୁ ଦିଆ ଜନ। ଏସନ୍ ଗୁରୁ ବୁଢ଼ାର ବାଦ୍ୟଟେ ଆସବା। ହେ କଲା କାହ୍ନୁ, କଲା କାହ୍ନୁ, ଏ କଲା କାହ୍ନୁ, କଲା ବରନ। ହେ ଗୋପପୁର, ଗୋପପୁର, ଇ ଗୋପପୁରରୁ ଦିଆ ଜନ। ହେ କଲା କାହ୍ନୁ, କଲା କାହ୍ନୁ, ହେ କଲା କାହ୍ନୁ, କଲା ବରନ। ବାବୁ ଗୋ। ମାଇ ଗୋ। ତମେ ଯେବେ ହେ ଭଗବାନ, କହ ଦଶ ଅବତାର ଜନମ। ତମେ ଯେବେ ହେ ଭଗବାନ, କହ ଦଶ ଅବତାର ଜନମ। ଏ କହିଦିଅ, କହିଦିଅ, ଏ ସଭାରେ ତ କର ପ୍ରମାଣ। ହେ କହିଦିଅ, କହିଦିଅ, ଏ ସଭାରେ ତ କର ପ୍ରମାଣ। ବାବୁରେ ନନ୍ଦର ବେଟା। ଆଚ୍ଛା। କେନ୍ତା ବଜାମି ଦିମାଗ ଖଟା। କେନ୍ତା ବଜାମା? କେନ୍ତା ବଜାମି ଦିମାଗ ଖଟା। ଆଚ୍ଛା, ଆଚ୍ଛା। ତିକଡ଼ି ଦିକି ଯାହା କି ହେନ୍ତା କି ହେନ୍ତା। ତିକଡ଼ି ଦିକି ତା ଯେନ୍ତା କେ ହେନ୍ତା। ତିକଡ଼ି ଦିକି ଯାହା କି ହେନ୍ତା କି ହେନ୍ତା। ତିକଡ଼ି ଦିକି ତା ଯେନ୍ତା କେ ହେନ୍ତା, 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 ଯେନ୍ତା ହେନ୍ତା ବୋଲବା? ଅଲବତ କହେବା। ଦେଖୁ ତ କେନ୍ତା କହେବା ଯେ। କିଏ ଆସିଛେ ଜାନିଛୁ କି ନାଇଁ? କିଏ ଆସିଛେ? ଗଣ୍ଡ। ସତେ କେଁ? କୁର୍ସି ଷଣ୍ଢ ଲେଖେନ୍। ଗଣେଶର ଡାକ ପଡୁଛେ ନାଇଁ କେଁ? ଦେଖୁ, ଦେଖୁ। ବାବୁ ଗୋ। ବାବୁ। ତମକେ ଛୋଟିଆ କଥାଟେ ଆମେ ପଚରେଇଛୁ। ତୁମେ ତ ସ୍ୱୟଂ ନାରାୟଣ ଭଗବାନ, ଦଶ ଅବତାର ନେଇଥିଲ, 10ଟା ଜାଗାରେ ଜନ୍ମ ହେଇଥିବ, ତୁମର 10ଟା ମା ବାପା ଥିବେ, ତୁମର 10ଟା ଗୁରୁ ଥିବେ। ବାବୁ ଗୋ, ବାବୁ। ଇ କଥା ଟିକେ ମତେ ଯଦି ବୁଝେଇ ଦେବ ପିଲା, ମୋର ଭଞ୍ଜା ହେଇଥିବେ ରେ ବୋଲମି। ତ ବାବୁରେ, ବୁଝେଇଦେମା। ଆଗୋ ଦଶ ଅବତାର ଶୁଣ ରେ ସାଇ ସଖା। ହଁ, ହଁ। ମନ ଦେଇକରି ଶୁଣ। ଆଗୋ! କାଁ ହେଲା ଗୋ? ହେ ସାଇଡର ବାଲ୍ ଟିକେ କେରେଇ ଦେଇଥ। ଇ ସାଇଡରଟା? ହଏ। ଇ ସାଇଡ ବି? ନା ହେଲେ ଭଦର କରିଦେମି। ସେ ଲାଜ ନାଇଁ ରଖିଆ। ନା ଗୋ। ହଁ। ତମକେ ଆମେ ଚିହ୍ନିଛୁ, ଜାନିଛୁ, ତମେ କେନ୍ତା ଗୋଲମାଲିଆଟା ଯେ, ଜାନିଛୁ। ମନେ ନାଇଁ ଲଗା ବଜା କରବ। ମୋର୍ ନା କାଣା ଜାନିଛ? କାଣା ଯେ? ମୋର୍ ନା ହଉଛେ ଗଣେଶ। ଯେ? ମୋର୍ ବାହନ ଅଛେ। କାଏଁଟା? ମୋର୍ ବାହନ କାଣା ଜାନିଛ? କାଣା ଯେ? ମୂଷା। କୁହ, କୁହ। ମନେ ଯଦି ଲଗା ବଜା କଲ, ମୋର୍ ବାହନ ସହି ନାଇଁ ପାରେ, କେତେ ଭିତରକେ କୁଡବା ଯେ ଜାନିଥ। ବାବୁ ଗୋ। ହେନ୍ତା କେଁ? ହଁ। ସଖା, ଭଲ୍ କରି ଶୁଣ ବୋଲ। ହଁ, ହଁ। ଆଗୋ ପ୍ରଥମେ ମୀନ ଅବତାର ଧରି ଶଙ୍ଖାବତୀ ଗର୍ଭେ ମୋହରି ଜନ୍ମ। ପିତାଙ୍କ ନାମ ଭୃଗୁ ଋଷି କହି, ଗୁରୁଙ୍କ ନାମ ମାନଦାତା ହୋଇ ଯେ ବାସ ମୋ ଦ୍ୱାରିକାପୁର। ଆଗୋ ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛି। ଆଗୋ ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛି। ମାରି ଦୈତ୍ୟ ଶଙ୍ଖାସୁର ନାରୀବରକୁ ପ୍ରଥମ ଏ ଅବତାର। ଆଗୋ ତୃତୀୟରେ କୂର୍ମ ରୂପେ ହେଲି ଜାତ, ପଦ୍ମାବତୀ ମୋ ଗର୍ଭଧାରିଣୀ ମାତ, କମଳ ଋଷି ମୋ ପିତାଙ୍କ ନାମ, ସତ୍ୟାନନ୍ଦ ଗୁରୁ ଶୁଣ ସୁଜନ ହେ ବାସ ମାନସରୋବର। ଆଗୋ ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ଆଗୋ ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ମଧୁ କୈଟଭ ଅସୁର ମୁଁ ଗୋ, ଶୁଣ ଆଗୋ ପ୍ରିୟ ସହି। ଆଗୋ ତୃତୀୟରେ ହେଲି ବରାହ ମୂରତି, ମାତାଙ୍କ ନାମ ଯେ ଲୀଳାବତୀ, ହରିନନ୍ଦ ଅଟେ ପିତା ମୋହର, ଡାଳିମ୍ବ ଋଷି ଗୁରୁ ଅଟେ ମୋହର ଯେ ବାସ ମୋର ମଧୁ। ସଖା, ଇଆଡ଼େ ଟିକେ ଆସ ତ। ଶୁଣୁଛ କି ନି ବୋଲେ ପଚରା ତ। ଶୁଣୁଛନ୍। ଶୁଣତାଙ୍ଗା। ବାସ ମତ କ୍ଷେତ୍ରୀ ମିଥିଲା, ଆଗୋ ପୃଥିବୀର ଭାର ଦନ୍ତେ ଉଧାରିଲି, ଆଗୋ ପୃଥିବୀର ଭାର ଦନ୍ତେ ଉଧାରିଲି। ମଧୁ କୈଟଭ ଅସୁର ମୁଁ ମାରିଛି ଗୋ, ଶୁଣ ଆଗୋ ପ୍ରିୟ ସହି। ଶୁଣ ଆଗୋ ପ୍ରିୟ ସହି ସଜନୀ ଗୋ ମୋର, ଶୁଣ ଆଗୋ ପ୍ରିୟ ସହି। ଆଗୋ ଚତୁର୍ଥରେ ନୃସିଂହ ରୂପ ମୋହର ଜନ୍ମିଲି ବୃନ୍ଦାବତୀ ଗର୍ଭର। ବାସନ୍ତ ରାଜା ଅଟେ ମୋର ପିତା, ଦିବ୍ୟସୟ ଗୁରୁ ମୋ ଜଗଜିତା ଯେ କ୍ଷେତ୍ରୀଧିପୁରରେ ବାସ। ଆଗୋ ପ୍ରହ୍ଲାଦ ଛଳେ ଶ୍ରୀନଖ ଚକ୍ରରେ। ଆଗୋ ପ୍ରହ୍ଲାଦ ଛଳେ ଶ୍ରୀନଖ ଅଗ୍ରରେ। ହିରଣ୍ୟ କରିଛି ନାଶ ନାରୀବରକୁ ଚତୁର୍ଥ ଏ ଅବତାର। ଚତୁର୍ଥ ଏ ଅବତାର ସଜନୀ ଗୋ ମୋର, ଚତୁର୍ଥ ଏ ଅବତାର। ଆଗୋ ପଞ୍ଚମେ ପରଶୁରାମ ଅବତାର, ରେଣୁକା ଦେବୀ ମାତା ଅଟେ ମୋର। ପିତାଙ୍କ ନାମ ଯେ ଜମଦଗ୍ନ ମୁନି, ଗୁରୁଙ୍କ ନାମ ଅଗସ୍ତି ମହାମୁନି ଯେ ବାସ ଅଟେ କଳାପୁର। ଆଗୋ 18 ଥର ମୁଁ ପୃଥିବୀ ସାଧିଲି। ଆଗୋ 18 ଥର ମୁଁ ପୃଥିବୀ ସାଧିଲି। ମାରି ସମାବସ ଅସୁର ନାରୀବରକୁ, ମାରି ସମାବସ ଅସୁର। ଆଗୋ ସପ୍ତମେ ରାମ ଅବତାର, କୌଶଲ୍ୟା ଅଟନ୍ତି ମାତା ମୋହର, ଦଶରଥ ପିତା ଅଟେ ମୋହର, ବଶିଷ୍ଠ ଋଷି ଗୁରୁ ଅଟେ ମୋହର ଯେ ବାସ ମୋ ଅଯୋଧ୍ୟାପୁର। ଆଗୋ ପିତା ସତ୍ୟ ପାଲି ବନେ ଗଲି ଚଲି, ଆଗୋ ପିତା ସତ୍ୟ ପାଲି ବନେ ଗଲି ଚଲି, ମାଇଲି ମୁଁ ଲଙ୍କେଶ୍ୱର ନାରୀବରକୁ ସୀତାକୁ କଲି ଉଦ୍ଧାର। ଆଗୋ ନବମେ ମୋହର ବୌଦ୍ଧ ମୂରତି। ତ ବାବୁରେ, ଅଷ୍ଟମ ଆସବା ତାର ସଖା ହୋ। ଆଗୋ ଅଷ୍ଟମେ କୃଷ୍ଣ ଅବତାର ଯାର, ଦେବକୀ ଅଟନ୍ତି ମାତା ମୋହର। ପିତାଙ୍କ ନାମ ବସୁଦେବ ବାସୀ, ଗୁରୁଙ୍କ ନାମ ଗାର୍ଗବ ଋଷି ଯେ ବାସ ମୋର ମଧୁବନ। ଆଗୋ ଦେବଙ୍କର କଷ୍ଟ ଉଦ୍ଧାର କରିଛି। ଆଗୋ ଦେବଙ୍କର କଷ୍ଟ ଉଦ୍ଧାର କରିଛି। ମାରି ଦୈତ୍ୟ କଂସାସୁରର ଜନୀ ଗୋ, ସେ ହେଲେ ମାମୁଁ ମୋହର। ମାରି ଦୈତ୍ୟ କଂସାସୁର ଜନୀ ଗୋ, ସେ ହେଲେ ମାମୁଁ ମୋହର। ଆଗୋ ନବମେ ମୋର ବୌଦ୍ଧ ମୂରତି, ମାତାଙ୍କ ନାମ ଯେ କରୁଣାବତୀ। ଗଙ୍ଗା ମଉପମା ମୋର ପିତା, ଦିବ୍ୟ ତେଜ ଗୁରୁ ମୋ ଜଗଜିତା ଯେ କଟକ ମନ୍ଦିରଗିରି। ଆଗୋ ଗଦାଧର ନାମ ତହିଁରୁ ପାଇଛି। ଆଗୋ ଗଦାଧର ନାମ ତହିଁରୁ ପାଇଛି। ଦାନବ ଗଦାକୁ ମାରି ଗୋ କିଶୋରୀ, ଶୁଣ ତୁମେ ଭଲ କରି। ଆଗୋ ଦଶମେ କଳଙ୍କି ରୂପ ଅଟେ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର, ବାସସ୍ଥ ରାଜା ଅଟେ ମୋର ପିତା, ଦିବ୍ୟ ଗୁରୁ ମୋର ଜଗଜିତା ଯେ ସମ୍ବଲପୁର ମୋ ଗୃହ। ତୋରେ ବାବୁ, ଆଗୋ କଳିଙ୍ଗ ଅସୁର ହତ୍ୟା କରିଅଛି। ଆଗୋ କଳିଙ୍ଗ ଅସୁର ହତ୍ୟା କରିଅଛି। ମହତେ ମୃତ୍ୟୁ ତାଙ୍କର ନାରୀ ବର ଗୋ, ମହତେ ମୃତ୍ୟୁ ତାଙ୍କର। ତମେ ଯାହା ପଚରାଇଥିଲ ସୟନୀ, ହଁ। ତାହା କହିଲ। ଯେ ବାବୁ ଗୋ। ବାବୁ। ପିଲା ଗୋ, ଇ ଅନ୍ଧାର ରାତି ଲୋକ କାଁ ବୋଲବେ ତମେ ଜଣ ଗୋ ପିଲା। ଆସିକରି ମୋର୍ ସାଙ୍ଗେ ହେ ନାଚତେ। ଦେଖୁଛ କେନ୍ତା ହଉଛନ୍ କେଁ? ଆର୍ ସବୁବେଲେ ହେନ୍ତା କନ୍ଦାହାଲୁ ପାର୍ଥ ରେ, ହାର୍ ଜୀବନକେ ମୋର୍ ବରବାଦ କରିଦେଲୁ। ହାର୍ ଆଖି ନେ ଆଖି ହାର୍ ମିଶେଇ କରି ସପନ ଦେଖାଲୁ। ଆର୍ ଧୀରେ ଧୀରେ ମୋର୍ ସପନେ ଆସି ପାଗଲି ବନେଇ ଦେଲୁ। ହାର୍ ମନ ମନ୍ଦିରେ ମୋର୍ ବସି କରି ପ୍ରେମର ଦିଆ ଜଲାଲୁ। ଆର୍ କାଁ ହେଲା ଯେ ସାଥୀ ମତେ ଛାଡ଼ି କରି ଆର୍ ପରଦେଶ ପଲାବୁ। ଆର୍ ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। କାଁ ହେଲା ଯେ ସାଥୀ ମତେ ଛାଡ଼ି କରି ତୁଇ ପଲେଇ ଗଲୁ। ଆର୍ ମନ ମନ୍ଦିରେ ମୋର୍ ମାମୁଁ ଗୋ, ଇ ପିଲାର କଥା କାଣା କହେମି ଦେଖୁଛ କେଁ? ଖାଲି ମୁଲ ମୁଲ ହସୁଛନ୍ ମା। ଯଦି ଭଲ୍ ପାଉଛନ୍ ବେଲେ ଭଲ୍ ପାଏତେ କିନି। ଦେବୁ ରେ ସୁଧରି ହେଣ୍ଡୁ। ଆର୍ ସବୁବେଲେ ଏନ୍ତା କନ୍ଦାଲୁ ସାଥୀରେ, ଜୀବନକେ ମୋର୍ ବରବାଦ କରିଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ସାଥୀରେ, ଜୀବନକେ ମୋର୍ ବରବାଦ କରିଦେଲୁ। ମାମୁଁ ଗୋ, ଇଟା କାମ ଛେଞ୍ଚ କେ। हो तुझे चाहा रब से भी ज्यादा, फिर भी ना तुझको पा सके। ओह, क्या बात, क्या बात। अरे है तेरे हाँ दिल में मगर है तेरे धड़कन तक ना जा सके। ଆର୍ ମତେ ଛାଡ଼ି କାଏଁ ସୁଖ ପାଏଲୁ ରାଜା ରେ, ଜୀବନକେ ମୋର୍ ବରବାଦ କରିଦେଲୁ। ମତେ ଛାଡ଼ି କାଏଁ ସୁଖ ପାଏଲୁ ସାଥୀ ରେ, ଜୀବନକେ ମୋର୍ ବରବାଦ କରିଦେଲୁ। ଦେଖୁଛ କେନ୍ତା ହଉଛନ୍ ଇ ପିଲା ଯେ। ଜଲଦି ଜଲଦି ଟିକେ ଆସ। ଆସ। ହେ ରଘୁପତି ରେ ରଘୁପତି। ହେ ରଘୁପତି ରେ ରଘୁପତି। ମୋର୍ ଭାଇମାନେ ସବେ ଆସ। ମୋର୍ ବହେନମାନେ ଯେତେ ଅଛ ସମସ୍ତେ ଆସ। ଆସିକରି ଯେତେ ପରିବାର ସମସ୍ତେ ନାଚବ ବୋଲେ ଆମକେ ଖୁସି ଲାଗବା। ଲେଟ୍ ଟିକେ ନାଇଁ କର। ହେ ରଘୁପତି ରେ ରଘୁପତି। ହେ ରଘୁ, ହେ ରଘୁ, ହେ ରଘୁପତି ରେ ରଘୁପତି। ହେ ରଘୁପତି, ରଘୁପତି କନକ ଲତା, ନାଚି ପଦେ କହନ କଥା। ରଘୁପତି, ରଘୁପତି କନକ ଲତା, ନାଚି ପଦେ କହନ କଥା। ହେ ଗୋ ଲାଜେ ଲାଜେ ଗୋ ଲାଜେ ଲାଜେ, ହଁ ଲାଜେ ଲାଜେ ଗୋ ଲାଜେ ଲାଜେ, ହଁ ଲାଜେ ଲାଜେ ନୁଇଁ ଯାଉଛେ ମଥା ଗୋ। ସବେ ନାଚବ, ନାଇଁ ନାଚଲେ ଛୁଆକେ ନାଇଁ ଦଉଁ। ଲାଜେ ଲାଜେ ନୁଇଁ ଯାଉଛେ ମଥା। ଛୁଆକେ ନାଇଁ ଦଉଁ, ସବେ ଆସିକି ନାଚଲେ ନା ଦେମୁ। ସପନ ରାଜା ସପନ, ଏ ସପନ ରାଜା ସପନ, ଜୁଇଁ ସାଇ ସତେ ଅପରାଜିତା। ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ। ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ଆଖି ଦେଖିଛେ କେତେ ସପନ, ହେ ଜୀବର ଧନ, ଜୀବର ଜୀବନ ଗୋ। ହେ ଆଖି ଦେଖିଛେ କେତେ ସପନ, ହେ ଜୀବର ଧନ, ଜୀବର ଜୀବନ ଗୋ। ମଲି ମଲି ମହକନ, ମଲି ମଲି ମହକନ, ମଲି ମଲି ମହକନ, ଆହା ମୋ ଧନ, ଗଲା ରତନ, ଛନ ଛନ ହେସି ମନ, ଆହା ମୋ ଧନ, ଛନ ଛନ ହେସି ମନ। ତୁଇ ଯାଇ ସତେ ଅପରାଜିତା, ତୁଇ ଯାଇ ସତେ ଅପରାଜିତା, ଯୁଗେ ଯୁଗେ ଧନ ରହୁଛେ କଥା। ରଙ୍ଗବତୀ, ରଙ୍ଗବତୀ। ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ହଇ ଗୋ ଲାଜେ ଲାଜେ ଗୋ ଲାଜେ ଲାଜେ। ହଉରେ। ହାୟ ତୋର ବନ୍ଧନ ଲୁଗା ଚିରି ହେଲାନ। ହାୟ ତୋର ବନ୍ଧନ ଲୁଗା ଚିରି ହେଲାନ। ଗିରି, ଗିରି। ହାୟ ତୋର ବନ୍ଧନ ଲୁଗା ଚିରି ହେଲାନ। ଗିରି, ଗିରି, ଗିରି। ହାୟ ରେ ଗିରି, ଗିରି, ଗିରି। ଆରେ ଗଲା ରାତି କଥା କାଣା କହେମି ଗୋ, ରହି ଗଲି ଛାତି କରି। ସାରି ଗାଟି କରି ମାରି ଦେଲା ରେ ସେ ଗୁପର ରାଧିକା ଗୁରି। ହାୟ ମୋର୍ ମନ ଛନ ଛନ କେତେ ଉଛନ, କାଇକେ ଗୁରି ଗୁରି। ହାୟ ମୋର୍ ମନ ଛନ ଛନ କେତେ ଉଛନ, ମାଇକେ ନୁରି ନୁରି, ହାୟ ମାଇକେ ନୁରି ନୁରି। ଗୁଲାପ ଫୁଲେ ଅଛେ କଟା, ମୋର୍ ଧନ ମାଲି ଗୁଲାପ ଫୁଲେ ଅଛେ କଟା। ଏ ଗୁଲାପ ଫୁଲେ ଅଛେ କଟା, ମୋର୍ ଧନ ମାଲି ଗୁଲାପ ଫୁଲେ ଅଛେ କଟା। ଆର୍ କେନ୍ତା ହେଲା ଯେ ମୋର୍ ସଜନୀ ସଦା ତାରା ଶୁଖିଛେ ଗୁରି ମୁହୁଟା। ଆରେ ଗଲା ରାତି କଥା କାଣା କହେମି ଗୋ, ରହି ଗଲି ଚେତି କରି। ଏ ସାନି ଘାଟି କରି ମାରି ଦେଲା ରେ ସେ ରୂପର ରାଧିକା ଗୁରି। ହାୟ ମୋର୍ ମନ। ହେଲା ମନ, ଆର୍ ଚୁରେ ନେଲା ମୋର୍ ତ ଆଖିର୍ ସପନ ରେ। ଦିବାନା ମୁଇଁ ଆର୍ ଦିଲ୍ ଦେଇଛେଁ। ଇ ମୋର୍ ହାୟ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ହେ ରେ, ହାୟ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ହେ ଲୁକି ଲୁକି କରି ଚୁରାଲା ମନ। ଦିନେ ଦେଖୁଛେଁ ମୁଇଁ ଲୋକେ ସପନ। ଲୁକି ଲୁକି କରି ଚୁରାଲା ମନ। ଦିନେ ଦେଖୁଛେଁ ମୁଇଁ ଲୋକେ ସପନ ରେ। ଦିବାନା ମୁଇଁ ଦିଲ୍ ଦେଇଛେଁ। ଆଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ହେ ରେ, ଆଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ଆଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ହାୟ ରେ, ହାୟ ରେ, ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ହେ ଭାବୁଥିଲେ ଭାବୁଛେଁ ମୁଇଁ, ବସିଥିଲେ ବସିଛେଁ ଗୋ, କେତେବେଲେ ଆଇବୁ ବୋଲି ମୁଇଁ ଟାଇମ୍ ଦେଖୁଛେଁ। ହେ ଭାବୁଥିଲେ ଭାବୁଛେଁ ମୁଇଁ, କାନ୍ଦୁଥିଲେ କାନ୍ଦୁଛେଁ ଗୋ, କେତେବେଲେ ଆଇବ ବୋଲି ମୁଇଁ ଟାଇମ୍ ଦେଖୁଛେଁ। ହେ ଲୁକି ଲୁକି କରି ଚୁରାଲା ମନ। ଦିନେ ଦେଖୁଛେଁ ମୁଇଁ ଲୋକେ ସପନ। ଲୁକି ଲୁକି କରି ଚୁରାଲା ମନ। ଦିନେ ଦେଖୁଛେଁ ମୁଇଁ ଲୋକେ ସପନ ରେ। ଏ ଧନକେ କଟକଟ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି। ଏ ଧନ ନେଇ ଦେ ନେଇ ଦେ ମୁକେ ବୁଡ଼ି ଗୋ ଶଗଡ଼ ଗାଡ଼ି। ଏ ଧନକେ କଟକଟ ଯାଉଛେ ଗଡ଼ି ଗୋ ଶଗଡ଼ ଗାଡ଼ି।